ଜୟ ମା ସମଲେଇ, ମୁଇଁ ଆପଣମାନଙ୍କର ଯାଜ୍ଞସେନୀ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ଦେଖବାର୍ ଲାଗି କଣ୍ଟିନ୍ୟୁ ରହିବେ। ଦେଖୁନ୍ ଚାଲ, କାଣା ପାର୍ସଲ୍ ପଲେଇ ଆଇଲା ଯେ ଦେଖମା ଚାଲ। ସବୁବେଲେ ଦେଖବାର୍ ଲାଗି ଚାହେଁବେ, ଲାଇକ୍ ସବସ୍କ୍ରାଇବ୍ କରବେ, ଜାଦା ସେ ଜାଦା ଦେଖବେ। ଆଉ ସଭେ ଆପଣମାନେ କେନ୍ତା ଅଛନ୍? ଭଲ୍ ଅଛନ୍? ଆମେ ବି ଭଲ୍ ଅଛୁ। ଆଶା କରମି ସଭେ ଭଲ୍ ଥିବେ। ଜଲ୍ଦି ଜଲ୍ଦି ଲାଇକ୍ ସବସ୍କ୍ରାଇବ୍ କରବେ। ଆମେ ବି ଦେଖୁଛୁଁ, ଆପଣମାନେ ଆମକୁ ଦେଖିଲେ ବହୁତ ଖୁସ୍ ଲାଗବା। ମୋ ସବସ୍କ୍ରାଇବର୍ ମାନେ ବଢ଼ିଲେ ମତେ ଭାରି ଖୁସି ଲାଗିବ। ଆମେ ସେଥିପାଇଁ ସବୁବେଲେ ଖୁସି ରହିବୁ, ଆପଣମାନେ ଯଦି ଲାଇକ୍ ଆଉ ସବସ୍କ୍ରାଇବ୍ କରିବେ। ହ୍ୟାଲୋ ଗାଏଜ୍, ଆମର ଫାଟଲ୍ ଦେଖିବା, ଠାଲ ଖଣ ଖଣ ଅଛି ପାଟଲ୍ ଭିତରେ ଦେଖିବ, ଇ ବ୍ଲଗ୍‌ରେ ଦେଖିବ କି ଆର ବ୍ଲଗ୍‌ରେ ଦେଖିବ, ଇଏ ଦେଖିବ, କଣ୍ଟିନ୍ୟୁ ରହିବେ ଦେଖିବା ପାଇଁ। ମୁଁ ଆପଣମାନଙ୍କୁ ଜାଗା, ଟାଟା, ବାଏ ବାଏ। ହ୍ୟାଲୋ, ଆମେ ଏଇଟା ନୂଆ ବ୍ଲଗ୍‌ରେ ଗଲୁ। ଇଆଡ଼େ ଆମର ଭାଇକେ। ଆର୍ ଦେଖ, ଏଇଟା ମୋର୍ ମାକେ। ଆର୍ ଦେଖ, ଏଇଟା ମୋକେ। ହାଇ। ସଭେ ତ ଦେଖଲ ନା, ଏଥିର୍ ଲାଗି ଆଚ୍ଛା ବି ହେବା, ହାଇ। ମୁକେ ତ ସଭେ କେତେ ସ୍ୱାଗତ। ଆଜି ସ୍ୱାଗତ। ଜଲ୍ଦି ଜଲ୍ଦି ଲାଇକ୍ ସବସ୍କ୍ରାଇବ୍ କରବ। ଇଟା ଦେଖିକରି ହାଏ, ହେଲୋ, ଆମେ ଦେଖିକରି ବହୁତ ଖୁସି ହେଇଗଲୁ। ଆଜି ଆସିଗଲା ଆମର୍ ନିକେ ଇଟା, ବହୁତ ଖୁସି ଲାଗଲା ସମକୁ। କପି କଲା। ଅଧିକ ସାନ, ଅଧିକ। ଟିକ୍ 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 ଟା ଟା। ବେସ୍, ବେସ୍, ହେଲା ଜି, ହେଲା ବେସ୍। ଏଥର ଉଲେଇ ନି ଆର୍ ଖାଇବ। ଆମେ ଦେଖିକରି ଇଟା ବହୁତ ଖୁସି ହେଇଗଲୁ। ଅନ୍, ସଂଶୁ, ମୁଇଁ ସଭେ ଦେଖ, ହଁ। ବଢ଼ିଆ ଦିଶୁଛେ ବି, ଭଲ୍ ବି ଲାଗଲା ଆମକୁ। ବାପା, ଇନକେ ଆସ, ବଟମ୍ ଦେଖ। ଅଂଶ କାଁ ବୋଲବା ଶୁନବ ଟିକେ। ଆମ ଠନ ଠନ। ଚାଲୋ। ଏଇଟା ମୂଷା ଛୁଆ ଏ ଦେଖ। ଏଇଟା ମୂଷା ଛୁଆ ଦେଖ।